ଦାଦା, ଇନଷ୍ଟାଗ୍ରାମରେ ଭାଇରାଲ କେନ୍ତା କରି ହେଇପାରମି? ଏକ ନମ୍ବର, ମତେ ଭଲ୍ ଲାଗଲା। ତମକୁ ଲୋକ୍ ଚିହ୍ନି ନି ପାରବା। ତାର୍ ପରେ କିନି ତମକୁ ପଶୁ ପ୍ରେମୀ ହେବାର୍‌କେ ପଡ଼ବା। ଛୋଟ୍ ଛୋଟ୍ କୁକୁର୍ ଛୁଆମାନକର୍ ସାଙ୍ଗେ ଭିଡ଼ିଓ ବନାବ, ମେଢ଼ି ଛୁଆ ସାଙ୍ଗେ ଭିଡ଼ିଓ ବନାବ, ଛେଲ୍ ଛୁଆ ସାଙ୍ଗେ ଭିଡ଼ିଓ ବନାବ। ଏନ୍ତା କରବ ବଏଲେ କିନି ତମକୁ ପିଲାମାନେ ଗୁର୍ଦୁ ପସନ୍ଦ କରବେ। ତମେ କିନି ପଣ୍ଡ୍ସ ପାଉଡର ଗୁର୍ଦୁଟେ ମାଖବ, କଜଲ ଲଗାବ, ଲିପଷ୍ଟିକ୍ ଗୁର୍ଦୁ ଲଗାବ, ଆରୁ ପରପଟା କରି ମାଖବ ସବୁ, ଯାଣା ବି ହଉ, ବଢ଼ିଆ ଦିଶବ। ତମକୁ କିନି ଟ୍ରେଣ୍ଡିଂ ଭିଡ଼ିଓ ବନାବାର୍‌କେ ପଡ଼ବା। ତମେ କାଣା କରବ? ମହୁଲ ବେଟି ଯିବ, ରିଲ୍ ବନାବ, ମହୁଲ ବେଟୁଥିବ ଆରୁ ଫେନ୍ ରିଲ୍ ବନାବ, ନାହେଲେ ଭାଇରାଲ ଭିଡ଼ିଓ ନି ହୁଏ। ତାରପରେ ତମେ କାଣା କରବ? ପତର୍ ତୁଲା ମାସ୍ ହଉଛେ, ପତର୍ ତୁଲି ଯିବ, ଭିଡ଼ିଓ ବନାବ। ବାକି ଗୁଟେ କଥାଟେ ସୋର୍ ରଖବ, ମେକଅପ୍ ପୁରା ଆଭେଲେବୁଲ୍ ହେବାର୍ କଥା। ତମ ଇନଷ୍ଟାଗ୍ରାମରେ ଭାଇରାଲ ହେବ। କିନ୍ଦ୍ରିବ ପୁରା, ଏନ୍ତା କିନ୍ଦ୍ରୁଥିବ ଇନଷ୍ଟାଗ୍ରାମରେ।